ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ଫେର୍ ଗୁଟେ ନୂଆ ଭିଡ଼ିଓକେ। ଚାଲୁନ୍ ସାଙ୍ଗମାନେ, ମୋର୍ ସାଙ୍ଗେ ମୋର୍ ଭିଡ଼ିଓରେ ଯୋଡ଼ି ହେଇକି ଥାଉନ୍। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଯେନ୍‌ମାନେ ବି ଚ୍ୟାନେଲ୍‌ରେ ନୂଆ ଦେଖୁଛନ୍, ସବସ୍କ୍ରାଇବ୍ ଟେ କରବେ। ଆଉ ଚାଲୁନ୍, ଇନୁ ଭିଡ଼ିଓଟା ଆଜି ଷ୍ଟାର୍ଟ କର୍ମା। ଆଉ ଇହାଦେ ଟାଇମ୍ ହେଇଗଲାନ 8:30। ସକାଲର୍ ସବୁ କାମ୍ ସର୍ଲାନ, ଜଲଖିଆ ପତର୍ ଖାଇ ଖୁଆ କରି ବି ସବୁ ସରିଗଲାନ। ଆଉ ଇନୁ ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଜି 8 ବଜେରୁ ମୋର୍ ସାଙ୍ଗେ ଯୋଡ଼ି ହେଇଥାଉନ୍। ଇଟା ଭିଡ଼ିଓ କଣ୍ଟିନ୍ୟୁ କର୍ମି ପୁରା 5 ବଜେ ତକ୍। ଆଉ ଯୋଡ଼ି ହେଇଥାଉନ୍ ସାଙ୍ଗମାନେ। ଆଉ ଯେନ୍ଟା ହେବା ଆଜି କିଚେନ୍‌ରେ ହିଁ କଥାବାର୍ତ୍ତା ହେମା। ଟିକେ ପରେ ଫେର୍ ମୁଇଁ ମିଲୁଛେଁ ତ ଆପଣମାନଙ୍କର୍ ସାଙ୍ଗେ 11, 11:30 ବଜେ ଆଡ଼େ। ତ ଇଟା ଦେଖୁନ୍, ମୁଇଁ ମୋର୍ ସାସ୍‌କେ ଦେଖଉଛେଁ। ଆର୍ ମୋର୍ କେନ୍ ଭିଡ଼ିଓ ଗୁଟେରେ ଯେ କିନି କି ଜଣେ କହିଥିଲେ, ମୋର୍ ସବସ୍କ୍ରାଇବର୍ ଜଣେ, ଯେ ତମର୍ ସାସ୍‌କେ ଟିକେ ଦେଖାବ ବୋଲି। ଆର୍ ମୋର୍ ପ୍ରାୟ ଭିଡ଼ିଓରେ ତ ରହେସନ୍, କେତେବେଲେ ଯଦି ଖାଉଥିମୁ କି କାହିଁ ଯାଉଥିମୁ ବୋଇଲେ ହେନ୍ତା କେନ୍ ଭିଡ଼ିଓରେ ଗୁଟେ ରହେସନ୍। ତ ଇଟା ନଖ୍ ପାଲିସ୍ ମାଖୁଥିନୁ ସମସ୍ତେ ବାହାରେ ବସିକରି। ଆଉ ମୁଇଁ ପଲେଇ ଆଇସେଁ କିଚେନ୍‌କେ, ମୋର୍ ଭାତ୍ ହେଇ ସାରିଲାନ। ତ ଇଟା ମୁଇଁ ବନ୍ଧାକୋବିକେ କାଟିଛେଁ, ବନ୍ଧାକୋବି ଚୁନ୍ ଚୁନ୍ କରି କାଟିଛେଁ। ଇଟା ଅଦା, ଲେସୁନ୍ ଆଉ ମିର୍ଚାର ପେଷ୍ଟ ଇଥିରେ ଦେଇ ଦଉଛେଁ। ତାପରେ ପିଆଜ୍ ଇଟା କାଟିକିରି ରଖିଛେଁ, ଛୋଟ୍ ଛୋଟ୍‌ଟା ଦୁଇଟା ପିଆଜ୍ କାଟିଥିନି। ଆଉ ତାପରେ କିନି ସ୍ୱାଦ୍ ଅନୁସାରେ ନୁନ୍ ଆଉ ପାତଲ୍‌ଘଣ୍ଟା କିନା ଗ୍ରାଇଣ୍ଡିଙ୍ଗ କରିଛେଁ ଆଉ ରଖିଛେଁ। ସାଧା ଦେଲେ ତ ଏନ୍ତା ଫୁଟ୍ ଫୁଟ୍ ହେବା, ତ ସେଥିରେ ମୁଇଁ ପକେଇ ଦଉଛେଁ ପାତଲ୍‌ଘଣ୍ଟାର ପେଷ୍ଟ। ତାପରେ ହଲ୍ଦି ଗୁଣ୍ଡା ଟିକେ ଦେଇ ଦଉଛେଁ ଆଉ ଶୁଖା ମିର୍ଚା ମୁଇଁ ବାଟିଛେଁ ଦୁଇ ତିନିଟା। ଯଦି ରାଗ୍ ଯେ ଅଧିକ୍ ଖାଏବେ, ଗୁଣ୍ଡ ମିର୍ଚା ଦେଲେ ବି ଚଲସି। ତାପରେ ସବୁ ଦେଇ ସାରିଲା ପରେ ଏଥିରେ ମୁଇଁ ଚାଉଲ୍ ଗୁଣ୍ଡ, ଅରୁଆ ଚାଉଲ୍‌କେ ବତୁରେଇକିରି ବାଟିଛେଁ। ଇଟାକେ ଆସ୍ତେ ଆସ୍ତେ କରି ଦେଲେ ଗୁଲାତେଲ୍ ଗଲେ, ଦେଲତେଲ୍ ଗଲେ ଭଲ୍ ଲାଗ୍ସି। ଆଉ ଆମେ ବରା ଯେନ୍ତା ବନାସୁଁ, ହେତ୍କି ଟାଇପ୍‌ର କିନି ଆଁଚ୍ ଆମର୍ ଆସ୍ବାର୍ କଥା। ଆଉ ମୋର୍ ଭାତ୍ ହେଇ ସାରିଲାନ, ପଖାଲ୍ ଭାତ୍ କରିଛେଁ। ଆଉ ଇଥିର୍ ବରା କିନି ବଢ଼ିଆ ଲାଗ୍ସି। ପଖାଲ୍ ଭାତ୍ ସାଙ୍ଗେ ହଉ କି ଶୁଖା ଭାତ୍‌ରେ ଖାଇଲେ ବି ଭଲ୍ ଲାଗ୍ସି କି ଟମାଟୋ ସସ୍ ହଉ କି ଚଟନିରେ ଖାଇଲେ ବି ଭଲ୍ ଲାଗ୍ସି। ପୁରା ପିଆଜି ଲେଖେନ୍ ହେବା। ଆର୍ ମୁଇଁ କମ୍ ତେଲ୍ ମସଲାରେ କିନି ଟିକେ ବନାବାର୍ ଲାଗି ବେଶୀ ଚାହେଁସି। ଇଟା ଛନା ବି ଯିବାର୍ କଥା। ଯଦି ଛାନିଦେଲେ ଇଟା ପିଆଜି ହେଇଗଲା। ଆଉ ତାୱାରେ ଯଦି ତେଲ୍ ଦେଇକରି ସେକ୍ମା ବୋଇଲେ ଇଟା ହେବା ଆମର୍ ପିଠା ହେବା, ବନ୍ଧାକୋବିର ପିଠା ହେଇଯିବା। ଆଉ ଯେନ୍ ନା କହୁଥିଲି କେଁ, କେନ୍ ଭିଡ଼ିଓରେ ଗୁଟେ ତୁମର୍ ଶାଶ୍‌କେ ଦେଖାବ ବୋଲି ଯେନ୍ କହୁଥିଲି ନାଇଁ, ତ ହେଟା ଆମେ ବାହାରେ ମୁଇଁ ନଖ୍ ପାଲିସ୍, ଆଜି ଟିକେ ଥଣ୍ଡା ଥଣ୍ଡା ଲାଗୁଥିଲା। ଆର୍ ଆଜି ଦିନ୍‌ଟା ମୁଇଁ ନାଇଁ କହିଲି ନା, ରବିବାର୍ ଦିନ୍ ଭିଡ଼ିଓ, ଆଉ ଦରଦ୍ ଦରଦ୍ ହିଁ ଯିବା ଏ ଭିଡ଼ିଓ, ସାଙ୍ଗେ ସାଙ୍ଗେ ମୁଇଁ ଅପଲୋଡ଼ କର୍ମି। ବାହାରେ ବସିଥିନୁ, ହେଟା ନଖ୍ ପାଲିସ୍ ମାଖୁଥିନୁ ବେଲେ ସୁର୍ କଲି ମୁଇଁ। ଆଉ ଗୁଟେ ଏନ୍ତା ଆଏସି ଦେଖୁନ୍, ତାକର୍ ଖାଇଲା ପିଇଲା ବେଲେ ଇ ଲୋକ୍ ନାଇଁ ଥିବ କି ଇ ଲୋକର୍ ଖାଇଲା ପିଇଲା ବେଲେ ସେମାନେ ଯଦି ନାଇଁ ଥିବେ, ଭିଡ଼ିଓ କରି ନାଇଁ ହୁଏ। ତ ଇଥିରେ ତାପରେ ଟିକେ ଦେଲି ମୁଇଁ ବେସନ୍। ବେସନ୍ ଦେଲେ କାଣା ହେସି କି କଅଁଲିଆ ଟାଇପ୍‌ର ହେଇଯାଏସି, ପୁରା କଅଁଲ୍ ଧରିଦେବା ବେସନ୍‌କେ। ଆଉ ଇଟା 10-15 ମିନିଟ୍ ନାଇଁ ଘୋଡ଼େଇକରି ରଖିଦେମି, ଟିକେ ଭଲ୍ କରି ମିକ୍ସ କରିକରି ରଖିଦେମି। ତ ହେନ୍ତା ହେସି। ଯଦି ଏକେ ସାର୍ କେତେବେଲେ ଖାଉଥିବ, ଇ ଲୋକ୍ ଛୁଆ ପିଲା ଲୋକ୍ କାହାକେ ଟିକେ ଟାକିଥିବ, ଇ ଲୋକ୍ ଲେଟ୍‌ରେ ଖାଇଲେ ବି ଚଲସି, ତାହାକୁ ଦେଇଦେଲେ ଚଲୁଛେ। ତ ହେଥିର୍ ଲାଗି ନାଇଁ ହୁଏ ଭିଡ଼ିଓ କରି। ଆର୍ କେତେବେଲେ କେନ୍‌କେ ଯାଉଥିବ ଆଉଥିବ ହେନ୍ତା କରି ବି ଦେସି। ଇଟା ମୁଇଁ ଭଲ୍ କରି ପୁରା ମିକ୍ସ କରିଦଉଛେଁ, 4-5 ମିନିଟ୍ ତକ୍ ନା ମିକ୍ସ କରିଦଉଛେଁ, ପୁରା ମୋଟା ଆସ୍ବାର୍ ତକ୍। ତେଲ୍ ତୁଲା ମୁଇଁ ନାଇଁ ବସାବାର୍ ତାଲେ, ଇଟାକେ ଢାପିଦେମି 5-10 ମିନିଟ୍। ଆର୍ ହେନ୍ତେ ତ ବନ୍ଧାକୁବିରେ ପାଏନ୍ ବାହାର୍ବା ହିଁ ବାହାର୍ବା, ପୁରା ଗଦଗଦେଇ ଯାଏସି ପାନି। ନୁନ୍ ଦେଇଦେବ ବୋଲେ ନାଇଁ, ବନ୍ଧାକୁବି ପୁରା ଗଦଗଦେଇ ଯାଏସି। ତ ଇଟା ମୁଇଁ କାଣା ଦଉଛେଁ ବଏଲେ କିନି, ମିର୍ଚା ଗୁଣ୍ଡ ଟିକେ ଦେଇଦେସି ବୋଲିକିରି ଭାବ୍ଲି। ମିର୍ଚା ଗୁଣ୍ଡ ଟିକେ ନାଇଁ ଦେଲେ କିନି କଲର୍ ଟିକେ ଲାଲିଆ ନାଇଁ ହୁଏ, ଯେତେ ମିର୍ଚା ବାଟିଥିଲେ ବି। ତ କମ୍ କରି ମୁଇଁ ଦେଇଦଉଛେଁ। ଆଉ ଟିକେ ଭଲ୍ କରି ମିକ୍ସ କରିକିରି ଫିର୍ ଘୋଡ଼େଇ ଦଉଛେଁ। ଆଉ ଇଟାକେ ନାଇଁ ସୁର୍ଷୋ ତେଲ୍‌ରେ ବନାଲେ ବଢ଼ିଆ ହେସି, ପୁରା ବଢ଼ିଆ ହେସି। ମୁଇଁ ଗ୍ୟାସ୍‌ଟା ଜାଲୁଛେଁ। ଆର୍ ମୁଇଁ କାଲି ବି କହିଥିଲି, ଗ୍ୟାସ୍‌ଟା ଅପ୍ ଡାଉନ୍ ହଉଛି। ଦେଖେଇ କର୍ମିନ ବୋଲି ଭାବୁଛେଁ। ତ ମୁଇଁ ତାୱାକେ ବସାଲି, ତାପରେ ଚାଲୁନ୍ କେନ୍ତିକି ପିଠା ବନାମି ଯେ ମୁଇଁ ଆପଣମାନଙ୍କର୍ ସାଙ୍ଗେ କହୁଛେଁ। ସୁର୍ଷୋ ତେଲ୍ ନେଇଛେଁ। ସୁର୍ଷୋ ତେଲ୍ ତାପରେ ଦେଇଦେଲି ଆଉ ଗରମ୍ ହେବାର୍ ଲାଗି ଛାଡ଼ି ଦଉଛେଁ। ଗରମ୍ ହେଇସାରିଲା ପରେ ଯେନ୍ତା ଆମେ ଚକେଲ୍ ବନାସୁଁ, ପିଠା ବଲ ମସଲା ଦେଇକିରି ପିଠା ଯେନ୍ତା ଯେନ୍ ବନାସନ୍ ନାକେ, ହେନ୍ତା ପୁରା ପିଠା ଲେଖେନ୍, ବରା ଲେଖେନ୍ ଆଞ୍ଚ ତ ଆସିଛି, ହେନ୍ତା ଗୋଲ୍ ଗୋଲ୍ କରି ଛାଡ଼ିଦେମି। ତିନିଟା ଲେଖେନ୍ ଧରବା ଏଥି ବାଗିର୍ ଲାଗୁଛି। ଇଟା ଟିକେ ରଙ୍ଗର ତାୱା କିନି, ଏଥିରେ ମୁଇଁ ଅଣ୍ଡା ଉଣ୍ଡି ହେଲେ ବନାସି, ବାକି କେତେଟା ଧରବା ଦେଖୁଛେଁ। ଯଦି ନାଇଁ ଧରବା ବୋଲେ ତାୱା ଅଲଗାମି, ଛେତ୍କା ତାୱା ଗୁଟେରେ ବସାମି। ଚାର୍ଟା ପାଞ୍ଚଟା ନାଇଁ ଧରଲେ ନାଇଁ ପୁଷେ। ଦେଖୁନ୍, ମୁଇଁ ବନଉଛେଁ ବରା। ଗୋଲ୍ ଗୋଲ୍ କରିନେମି, ଟିକେ ଟିକେ ଗୋଲ୍ ଗୋଲ୍ କରମି, ପୁରା ମତେ ମୁଡ଼ା ହେଲା ବାଗିର୍ ଲାଗଲେ କିନି ଦେମି, ନାହେଲେ ପିଠଉ ଟିକେ ଏଥି ଜହ ଦରକାର୍ ପଡ଼୍ସି, ପୁରା ଗୁଲେଇ ହେଇଯାଉଥିବାର୍ କଥା। ଆଉ ବେସନଟା 2-3 ଚାମଚ ଦେଲେ ବି ଚଲସି, କାଁ କରି ଖାଲି ତାହାକେ କଅଁଲ୍ ଆନବାର୍ ଲାଗି ବେସନ ଦିଆଯାଏସି। ମୋର୍ ତେଲ୍ ଗରମ୍ ଅଲରେଡ଼ି ହେଇସାରଲାନ। ତାପରେ ମୁଇଁ ଦେଖୁନ୍ ଦେଇ ଦଉଛେଁ ଗୋଲ୍ ଗୋଲ୍ କରି ତିନିଟା। ମୋର୍ ହାତ୍କେ ନା ପୁରା ଗୋଲ୍ ଧଏଲା, ତ ମୁଇଁ ଏଥିରେ ଥୁଇ ଥୁଇ ଦଉଛେଁ। ତରା ତରା କେତେବେଲେ କେନ୍ଟା ଭାଙ୍ଗି ଗଲେ ବି ଚଲବା, ଗୁଟେ ଅଧେ ବୋଲେ ଟିକେ ଅଧେ ଖସରି ବି ଯାଇପାରେ। କୋବି କାଟ୍ଲା ବେଲ୍କେ ଯେନ୍ଟା ଯଦି ଟିକେ ମୁଟା ରହିଯାଏସି, ମଝିରଟା ଟିକେ ଯେନ୍ ମୁଟା ରହିଯାଏସି, ଖସରିଲେ ବି ଚଲବା, ବାକି ଗୋଲ୍ ହେବା। ଟିକେ ଧ୍ୟାନ୍ ସେ ଗୋଲ୍ କଲେ ଠିକ୍ ହେସି। ତ ଚାଲୁନ୍, କଣ୍ଟିନ୍ୟୁ କରୁଥାଉନ୍, ଭିଡ଼ିଓକେ ଦେଖୁଥାଉନ୍ ଆର୍ ଆପଣମାନେ ବି ଥରେ ଟ୍ରାଏ କରବେ। ସମସ୍ତେ ତ ସବୁ ଜିନିଷ୍ ଜାନିଥିସୁଁ, ଆଜିକାଲି ୟୁଟ୍ୟୁବ୍ ଦେଖିକିରି କିଏ ଆର୍ କେନ୍ସି ଜିନିଷ୍ ଅଜଣା ନାଇଁନ। ବାକି ଏଥିରେ ଆରୁ ଯେ ଜିରା ଗୁଣ୍ଡ ଦେବେ, ଗରମ ମସଲା ଦେବେ, ବାକି ମୁଇଁ ନାଇଁ ଦେଇ କିଛି ହେଥିରେ। ସାଧା ଆଉ କମ୍ ତେଲ୍ ମସଲାରେ ଖାଇବାର୍ ଲାଗି ମତେ ପସନ୍ଦ ଲାଗ୍ସି। ବେଶୀ ମସଲା ଦେଲେ ବି କିନି ଅମୁହାଁ ଲାଗ୍ସି, ଖାଇ ନାଇଁ ହୁଏ। ଆର୍ ବେଶୀ ଛଣା ମଣା ଟିକେ ବି ହେତେ ଇଟା ଲାଗ୍ସି। ତ ଟିକେ ଗଲା ପରେ ମୁଇଁ ସେଟାକେ ଲେହେଟେଇ ଲେହେଟେଇ ଦଉଛେଁ। ଆର୍ ଢାକନ୍ ଢାକିଦେଲେ ବନ୍ଧାକୋବିଟା କଞ୍ଚା ଦିଆ ହେଇଛେ କିନି, ଟିକେ ସିଝବା। ପୁରା ଲୋ ଫ୍ଲେମ୍ରେ କିନି, ଲୋ ଫ୍ଲେମ୍ରେ କରି କରି ତାହାକେ ଆମର୍ ଢାକନ୍ ଢାପି ଦେବାର୍ ଅଛେ। ସେ ଯେନ୍ ପାଏନ୍ ବାହାରବା, ଯେନ୍ ଢାପି ଦେବ, ସେଥିଟା ସେଥି ସିଝବାର୍ ପୁରା ଲୋ ଫ୍ଲେମ୍ରେ, ତାର୍ ତାତିରେ ହିଁ ହେବା। ଆଉ ଦୁଇଟା ଦେଇଥିନି, ଫିର୍ ଗୁଟେ ଦଉଛେଁ, ତିନିଟା ଧରବା ଏଥିରେ। ତ ତାୱା ମତେ ଅଲଗାବାକେ ହିଁ ପଡ଼ବା, ଅଲଗାମି ମୁଇଁ ତାୱା, ପଛକେ ଅଲଗେଇଛେଁ ମୁଇଁ ତାୱା ଏଥିରେ। ଆଉ କିଏ କିଏ ବନେଇକିରି ଖାଏସନ୍ ଯେ ମତେ କମେଣ୍ଟ ବି କରବେ। ଆଉ ଇଟା ଯେନ୍ ମୁଇଁ ବନାଲି କିନି, କେତେଟା ହେଲା ଦେଖ, ଅମନ୍କେ ଦେଲି ଦୁଇଟା, ତାର୍ କାକାକେ ଦେଲି ଗୁଟେ, ଆଉ ଆମର୍ ଗୁଡଲି ଗୁଟେ, ଗୁଡଲିର୍ ମା ଗୁଟେ, ମୁଇଁ ଗୁଟେ, ଆଉ ମା ଗୁଟେ, ଯେତେ ଜଣ ଥିନୁ କିନି ହେତେଟା ହେଲା, ବେଶୀ ନାଇଁ ବନେଇନୁ। ମୁଇଁ, ମା ଗୁଟେ ଗୁଟେ, ଅମନ୍ ଦୁଇଟା, ଗୁଡଲି ଗୁଟେ, ତାର୍ ମା, ତାର୍ ବାପା ଗୁଟେ ଗୁଟେ, ବାସ୍ ହେତ୍କି ନ ମୁଇଁ ବନାଲି। ଆଉ କେତେଟା ବନେଇଥିନି? ତିନ୍, ଚାର୍, ପାଞ୍ଚ, ଛଅ, ସାତ, ଆଠ, ଆଠଟା ବନେଇଥିନି। ଆଉ ଗୁଟେ ରଖିଥିଲି ମୁଇଁ ପଛେ କେତେବେଲେ ଖାଏମି ବୋଲି। ତ ଏଥି ଢାକନ୍ ଢାକିଦେଲେ ଯାଇକିନି ପୁରା ସିଝବା, 10-15 ମିନିଟ୍ ସିଝାଲେ ହିଁ ବନ୍ଧାକୋବି ଆମେ ତ ନିଜେ ଜାନିପାର୍ମା। ଯେତେବେଲେ 10-15 ମିନିଟ୍ ପୁରା ସିଝିଗଲେ ଯାଇକିନି ତାପରେ ଯାଇ ଅଲଗାମା, ନାହେଲେ କଞ୍ଚା କଞ୍ଚା ଲାଗ୍ସି। ତ ଦେଖୁନ୍, ମୁଇଁ ତାୱାକେ ଅଲଗେଇ ଦଉଛେଁ। ଏଥିରେ ଜହ ଧରବା ଆଉ ଏଥିରେ ଟିକେ ନାଇଁ ପୁଡ଼ି, ରଙ୍ଗଟା ଟିକେ କିନି ପୁଡ଼ି ଯାଏସି। ଆଉ ଦସ୍ତାର କରେଇରେ ରାନ୍ଧୁଥିବ କି ତାୱାରେ ଯଦି କରୁଥିବ ବୋଇଲେ, ମୋଟା ରହେସି କିନି, ତ ନାଇଁ ତଲି କେତେବେଲେ ବି ନାଇଁ ଲାଗେ। ହେଥିର୍ଲାଗି ମୁଇଁ ଟିକେ ଅଲଗେଇଦେଲି ଆଉ ଢାକନ୍ ଢାକିଦେଲି। ସେଥି କଲା ନାଇଁ ହେଇଯାଏ, ଫଡ଼ଫଡ଼ା ପଛେ ହେବା, କଲା କେତେବେଲେ ବି ନାଇଁ ହେଇଯାଏ। ଭଜା ବି ଦେଖବ, ଭାଜୁଥିବ ନାଇଁ, କଲା ବିଲକୁଲ୍ ବି ନାଇଁ ହୁଏ। ଆଉ ଯେତେ ବି ମୁଇଁ କରିଥିଲି ସବୁକେ ଏନ୍ତା ଏନ୍ତା କରି ବନଉଛେଁ। ଦେଖୁନ୍, ଫିର୍ ସେ ମୋର୍ ଗ୍ୟାସ୍ଟା ଅପ୍ ଡାଉନ୍, ଅପ୍ ଡାଉନ୍ ହଉଛେ, ଖାଲି ଭଡ଼ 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 କରୁଛେ, କାଁ କରିବି। ଘାଏ ଘାଏ ଜଲୁଥିସି ଆଉ ଘାଏ ଘାଏ ହେନ୍ତା ନ ହଉଛେ। ସେ ଫାଲଟା ମୁଇଁ ଜାଲସି ଆଉ ବନାମି। ଇଟା ଥିଲା ମୋର୍ କୁବି ବରାର ରେସିପି। କେନ୍ତା ଲାଗଲା କାଣା, ନିଶ୍ଚିତ ଭାବେ ମତେ କମେଣ୍ଟ କରିକିରି ଜଣାବେ ଆଉ ଟ୍ରାଏ କରବେ ଆପଣମାନେ ବି ବନାବାର୍ ଲାଗି। ଯେନ୍ମାନେ ବି ଜାନିଥିବେ ତ ଠିକ୍ କଥା, ନାଇଁ ଜାନିଥିବେ ତ ଟ୍ରାଏ କରବେ। ଆଉ ସବୁ ଇଟା ସରିଛେ, ଇଟା ଲାଷ୍ଟ ପାଲି, ଇ ଗୁଟକର୍ ମୁଇଁ ମା ଖାଏମୁ। ତ ଦେଖୁନ୍, ଇଟା ମୋର୍ କୁବି ବରା କେନ୍ତା ହେଇଛେ ଯେ। ତ ଇଟା ଥିଲା 4 ବଜେର୍ ଭିଡ଼ିଓ। ଖାନା ଉନା ସବୁ ଖାଇକିରି ମୁଇଁ ରେଷ୍ଟ ନେଇଥିନି ଆଉ ଉଠଲି, ଘର୍ ଦୁଆର୍ ଖୁରିକିନା ସବୁ କରିକିରି କିନି କପଡ଼ା ଲତା କାଚିଥିନି, ହେଟା ଉପରୁ ଆନିକିରି ସବୁ କପଡ଼ା ଲତାକେ ଚଉତି ଦେସି। ରହିଗଲେ ରହିଯାଏସି, ଗଦା ହେଇଥିବା କେତେବେଲେ ଯଦି କଧରି ଦେବ କିନି, ଆନୁନସାର୍ ଯଦି ଚଉତି କରି ଯେନ୍ ଜାଗାଟା ସେଟା ରଖବ, ରହିଯାଏସି। ଆଉ ଯଦି ରଖିଦେବ ଟିକେ ରହିଯିବା, କଧରି ଦେଲେ ସବୁ ସଏଲା। ତ ଏଇଟା ମୁଇଁ ମୋର୍ ଶାଢ଼ୀ ମାନେ କାଚିଥିନି, ପ୍ୟାଣ୍ଟ ସାର୍ଟ ଛୁଆକର୍ଟା ଆଉ ସମସ୍ତଙ୍କର୍ଟା ଏଇଟା କାଚିଥିନି, ଯାହାର୍ ଜାଗାରେ ତାହାକେ ଚଉଚି ଚଉଚି କରି ନ ରଖିଦଉଛେଁ। ଆଉ ଇଟା ଟାଇମ୍ ହେଇଗଲାନ 4:45 ଆଡ଼େ ହେଇଥିଲା। ମୁଇଁ ଆଗ୍କେ ଆର୍ ଭିଡ଼ିଓ ନାଇଁ କରିନ, ଭିଡ଼ିଓ ଇ ଜାଗାରେ ମୁଇଁ ଏଣ୍ଡ କରୁଛେଁ। ଫେର୍ ଗୁଟେ ନେକ୍ସଟ ଭିଡ଼ିଓ ଆଏବାର୍ ତକ୍ ମୁଇଁ ଅପେକ୍ଷା କରିଛେଁ ଆପଣମାନଙ୍କର୍ ସାଙ୍ଗେ କଥା ହେବାର୍ ଲାଗି। ଆପଣମାନେ ବି ହେନ୍ତା ଅପେକ୍ଷା କରିଥାଉନ୍ ମତେ। ରହିଲି, ବାଏ ବାଏ।